ଏ ବୁଠି, ଯାହାକେ ଯେତେ ମହୁଲ ପଡ଼ିଛେ ବୋ ଭାଇ। କେ ନେବୁ? ସେ ମୁନୁ ଘର ଖଲାରେ ସୁକା ହେଇଛେ ବୁଆ, କାଣା ବସ୍ ଚୁରେଇ ଆନଲେ 8-10 ହଜାର ମଦ ହେବା। ଛି ରେ ଗାଡ଼ ଶୁଆ, ତୋର ମୁହେଁ ଲାଜ ନାଇଁ, ସବୁବେଲେ ପରର ଦରବକେ ଚୁରାବାକେ ବାହାରୁଛୁନ ଯେ। ତମେ ବୁଝବାର୍ ଭୁଲ କରୁଛ ଗୋ ବହୁ। ଭଗବାନ ଶ୍ରୀକୃଷ୍ଣ ପରେ କହିଛନ୍, ଚୁରେଇ ଜାନଲେ ଚୁର୍ ବିଦ୍ୟା ବହୁତ ଭଲ୍। ସତ କଥା, ମୁଇଁ ତ ଆଘରୁ ହେଟା ଟିଭିନେ ଶୁନିଥିନି ଗୋ। ଗାଡ଼ ଶୁଆ, ଚୁର୍ ବୁଦ୍ଧି ଇମାନକୁ ଶିଖଉଛୁ ରେ ତୁଇ। ହେ ମାଝି, ଚୁପ୍ କର୍ ରେ, ଗେଜେର୍ ଗେଜେର୍ ନାଇଁ ହେବ ତରେ, ନାଇଁ ହେଲେ ଖାଇବ ମର୍ନୁ ଗାଲି। ଏ ତୋର ମାଝିକେ ବୁଝା ବୋ। ରବ, ରାବଣ ହେଡ଼େ ଧନୀ ଲୁକ୍ ହେଇକିରି ସୀତାକେ ଚୁରାଲା, ଆର୍ ଆମେ ତ ଗରିବ୍ ଲୁକ୍, ନାଇଁ ଚୁରାଲେ କେନ୍ତା ଚଲମୁ ଯେ କହ? ମୂର୍ଖକେ ବୁଝାଇବ କେତେ, କୁକୁର ଜଙ୍ଘ ଟେକି ମୁତେ। ଇଏ କେନେ ସୁର୍ ପାଇବା ତୋର କଥା ଗୋ ବାପା? କଣାର ଆଗରେ ମୂଲା ଚାବିକିରି ଲାଭ ନାଇଁ। ହେଲା ଗୋ, ତମେ ଯାହାଟା ଯାହା ପାରୁଛ ଚୁର, ମୁଇଁ ଆର୍ ନାଇଁ ମନା କରେନ। ତମର ବର ଆଜି ପହେଲା ଚୁରାବା ଭାଲ୍ ଯେ ମନା କରୁଛ ବହୁ, ତମର ବର ତ ଜନମ ହେଲା ଦିନୁ ଚୁରଉଛେ। ହେ, ଚୁପ୍ କର୍। ସାରି ଦେଲୁ ରେ ବୁଠି, ମାଝିର୍ ଆଗରେ ବଦନାମ କରୁଛୁ ମତେ ତୁଇ। ଆଝି ଆର୍ ନାଇଁ ବାଞ୍ଚେ, ଉଚକି ହେଇକିରି ମରମି ବୋ। ଇ ବୁଆ, ଉଚକି ହେଲେ ପରେ ଜିଭ୍ ହାତେ ଲମି ଯାଏସି ବୋ। ଜୁହାର ମହାପୁରୁ, ହେନ୍ତା ହେଲେ ମୁଇଁ ନାଇଁ ମରେ ବୋ। ହଉ ଛାଡ଼ ସେ କଥା, ତୁଇ ରେଡି ହ ତ ମହୁଲ ଚୁରେଇ ଯିମା।